ଜୟ ଶ୍ରୀ କୃଷ୍ଣା, ନମସ୍କାର। ଆଜିର ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଜି ମୁଇଁ ଗୁଟେ ନୂଆ ଭିଡ଼ିଓଟେ ନେଇକରି ଆସିଛେଁ, ଯେନ୍ଟା କି ମାଟିର ଚୁଲ୍ହା କେନ୍ତା ବନାସନ୍ ଆଉ ଫଟାଫଟ କେନ୍ତା ବନସି, ସହଜିଆ ଭାବରେ କେନ୍ତା ବନସି, ସେଟା ମୁଇଁ ଆଜି ଦେଖାବି ଆପଣକେ। ଆପଣମାନେ ମୋର୍ ଭିଡ଼ିଓରେ ବନି ରହିଥୁନ୍। ଯଦି ମୋର୍ ଭିଡ଼ିଓରେ ନୂଆ ଆସିଛନ୍, ତାହେଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ ସେୟାର କରୁନ୍। ତ ଚାଲୁନ୍ ଦେଖମା ଆଜିର ଭିଡ଼ିଓ। ମାଟି ଟିକେ ଏଟା କୁଡ଼ିକରି ଆନି ଆଇଲୁ। ଆଗରୁ ଟିକେ ଆନିକରି ବତରେଇଥିଲୁ, ଆଉ ଏନେ ଆମେ ପୁଆଲ କୁଟି ଟିକେ ଦେଇ ଦଉଛୁଁ। ଯେ ଯେନ୍ତା କୁଣା ଦେସନ୍, ତସୁ, ଯେନ୍ ଧାନ୍ର ପୁଲୋ ବି ଦେସନ୍। ତ ଆମର୍ ନେ ହେ ସବୁ ନି ଥେଇ ବେଲେ ଆମେ ପୁଆଲ କୁଟି ଥିଲା, ପୁଆଲ କୁଟି ଟିକେ ଦେଇ ଦେଇଛୁଁ। ଆଉ ହେଟା ସାନି ଦଉଛୁଁ, କାଏଁଯେ ହେଟା ଦେଲେ ବାନ୍ଧି ହେଇକରି ରହିଯିସି ତ ମାଟିଟା, ହେଥିର୍ ଲାଗି ଯାହା ବି ଗୁଟେ ଦେଇକି ସାନସନ୍। ଆଉ ଏଇଟା ମାଟିଟା ପୁରା ସେ ପୁଆଲ କୁଟି ସାଙ୍ଗେ ମିଶେଇ ଦଉଛନ୍ ନାନୀ। ଆଉ ତାରପରେ ଏଇଟା ଅଧା ଘଣ୍ଟା ଘଣ୍ଟେ ରଖିଦେବେ, କାଏଁଯେ ବତରି ଯିବା ମାଟିଟା ପୁରା। ଏଖେନ୍ ଯିମୁ ଆମେ ଗାଧି ଗୁଧା ପକାମୁ, ଗାଧି ଗୁଧା ପକେଇ ସାରିଲା ପରେ ନାସ୍ତା କରମୁ ଆଉ ଏଇଟା ବନେଇକେ ବସମୁ। ତ ମୋର୍ ଭିଡ଼ିଓରେ ଆପଣମାନେ ବନି ରହିଥିବେ, ଚୁଲ୍ହା ଦେଖିକିରି ରହିବେ, କେତେ ଭଲ୍ ଦେଖାଯାଏସି ଦେଖିବେ। ଗାଧିକିରି ପଲେଇ ଆସିଲୁ, ଏଖେନ୍ ନାସ୍ତା କରୁଛୁଁ। ଆଉ ପୁଡ଼ି ଆଉ ଆଲୁଦମ୍ ହେଇଛେ, ରୁଟି ହେଇଛେ, ବାକି ମତେ ତ ମନ୍ ନି ଲାଗବାର୍, ମୁଇଁ ପଖାଲ୍ ଭାତ୍ ଖାଉଛେଁ, ପିଆଜ ଆଉ ପଖାଲ୍ ଭାତ୍ ଆଉ ଆଲୁଦମ୍। ଇଟା ଆମେ ଗାଧବାର୍ ଆଗରୁ ଚିଟକିକିରି ଯାଇଥିଲୁ, ଗାଧି ଉଡ଼ି ପକାଲୁ, ନାସ୍ତା କରି ପକାଲୁ। ଫିର୍ ଏଖେନ୍ ଦେଖୁନ୍ କେନ୍ତା ହାଦେ ନାନୀ ଗୋଲ୍ ଗୋଲ୍ କରି ଦଉଛନ୍, ତିନିଟା ଗୋଲ୍ ଗୋଲ୍ ମଡ଼ାଲେନ। ଆଦେ ଭଲସେ ଦେଖିବ, ଏନ୍ତା ଗୋଲ୍ ଗୋଲ୍ ମଡ଼େଇ ଦେଲେ ତିନିଟା ମାଏଟ୍ ଚିଟକିକିରି। ଆମର୍ ଗାଁନେ ଇଲେକ୍ସନ୍ ହଉଛେ ତ ଭୋଟ୍ ହଉଛେ, ହେଲେ ଆମର୍ ନାନୀ ରହେସନ୍ ରାଉରକେଲା ନେ, ହେଲେ ଇଟା ଭୋଟ୍ ଦେବାର୍ ଲାଗି ଆଏସଛନ୍ ବେଲେ ନାନୀକୁ ଚୁଲ୍ହା ଗୁଟେ ବନେଇ ରଖ କହେଲି ବେଲେ ହେଟା ଗୁଟେ କାଁଜେ ବନାମା ରେ ଦୁଇଟା ବନଉ ବଏଲେ, ଆଉ ହେଟା ଦୁଇଟା ଚୁଲ୍ହା ବନେଇ ଦଉଛନ୍। ଦେଖୁଁ କେନ୍ତା ଚୁଲ୍ହା ବନାସନ୍, କେତେ ସୁନ୍ଦର ବନବା। ଆପଣ ଭିଡ଼ିଓରେ ବନେଇ ରହିଥୁନ୍, ବହୁତ ବଢ଼ିଆ ଲାଗ୍ବା। ବହୁତ ସହଜରେ ବନେଇଦେବେ, ଫଟାଫଟ ବନେଇଦେବେ। ଏନ୍ତା ନର୍ମାଲ ମାଏଟ୍ ଥି ହେସି ନା ନାନୀ, କି ଚିକଟ ମାଏଟ୍ ଦରକାର ଇଟା? ଇଟା ଚିକଟ ମାଏଟ୍। ଚିକଟ ମାଏଟ୍ ଏ, ଚିକଟ ମାଏଟ୍ ଥି ସେଟା ଭାଙ୍ଗେନି ଜଲଦି, ଚୁଲ୍ହାଟା ବହୁତ ଦିନ ଲାଷ୍ଟିଂ କରସି। ହେଲେ ବି ଥରେ ବନାଲେ କେତେ ଦିନ ଜଲବା ଗୋ ନାନୀ ଇଟା? ଯେନ୍ତା ବ୍ୟବହାର କରି ପାରବୁ। ମାନେ ଭଲସେ ରଖଲେ ଏଇଟା ବର୍ଷେ, 5 ବରଷ ବି ଯିବା। ହଁ। ଥରେ ବନେଇଥିଲି ଯେ ତ ଆମର 10 ବରଷ କେତେ ପଲେଇ ଯାଇଥିଲା ନା ନାନୀ? ବ୍ୟବହାର ଉପରେ ରହିଲା। ହଁ, ନିଜେ। ଉଠାଇ କଟକ କଲେ ଇଏ ହେବା। ନାନୀ ହାତେ ପାଏନ୍ ଟିକେ ଟିକେ ଦେଇ ଦଉଛନ୍, ଯେନ୍ଟା କି ମାଏଟ୍ଟା ତାଙ୍କର୍ ହାତେ ନି ଲାଗେ। ସବୁ ମାଏଟ୍ ଯେନ୍ତା ରଖବେ ହେନ୍ତା ରଖି ହେଇଯିବା, ହେଥିର୍ ଲାଗି ଟିକେ ଟିକେ ପାଏନ୍ ଲଗଉଛନ୍ ହାତେ। ଏବେ ଗୁଟେ ଚୁଲ୍ହା ତ ହେନ୍ତେ ହିଁ ତିଆର୍ ହେଇଗଲା, ଖାଲି ଚିକନାବାର ଅଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ମାଟିର ଚୁଲ୍ହା। ଇଟା ଆପଣ ଉଠେଇ ନେଇ ନେଇ ଯେନେ ବି ମଡ଼େଇକିରି ରାନ୍ଧି ପାରବେ। ଚାରଟା ପାଞ୍ଚଟା କାଠ ନି ଦେଲେ ବି, ଦୁଇ ଖଣ୍ଡ କାଠ ଦେଇଦେଲେ ବି ଇଟା ଦାଅଁ ଦାଅଁ ଜଲବା। ମୁଇଁ ଦେଖାବି ଆପଣକେ, ରାନ୍ଧିକିରି ବି ଦେଖେଇଦେବି ଚୁଲ୍ହାରେ। ବାକି ନୂଆ ଭିଡ଼ିଓ ସେଥିର୍ ଲାଗି ନେଇକିରି ଆସବି। ଆଜିର ଭିଡ଼ିଓରେ ସବୁ କିଛି ଦେଖାଲେ ମାନେ ଲମ୍ବା ହେଇଯିବା। ଆଉ କଞ୍ଚା ଚୁଲ୍ହା ଥି ଏଖେନ୍ ଶୁଖି କାଞ୍ଜେ ଇଟା 3-4 ଦିନ ଲାଗବା। ଆଉ କଞ୍ଚା ଚୁଲ୍ହାରେ କାଠ ଜଲେଇ ଦେଲେ ମାଟିଟା ଫାଟିଯିବା। ହେଥିର୍ ଲାଗି ଆଜି ମୁଇଁ ଚୁଲ୍ହା ଜଲେଇକିରି ନି ଦେଖାଏ। ଅଲଗା ଦିନେ ଫିର୍ ମୁଇଁ ଚୁଲ୍ହା ଥି କେନ୍ତା ରାନ୍ଧବି ଆପଣମାନକେ ନୂଆ ଭିଡ଼ିଓ ନେଇକିରି ଆସବି। ଆପଣମାନେ ମୋର୍ ଭିଡ଼ିଓରେ ବନି ରହିଥିବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ବନିଗଲାନ, ଆଉ ବେଶୀ ସମୟ ନି ଲାଗେ, ଗୁଟେ ଚୁଲ୍ହା ରେଡି ହେଇଯିବା। ଏଖେନ୍ ଚିକନେଇ ଦେବେ। ଦେଖୁନ୍, ଫଟାଫଟ 5 ମିନିଟ୍ ଭିତରେ ନାନୀ ତିଆର କରିଦେଲେ ଚୁଲ୍ହା, ମାଟିର ଚୁଲ୍ହା। ଇଟା ଯେନେ ବି ନେଇକିରି ଆପଣ ରାନ୍ଧି ପାରବେ ଆରାମସେ। ଦେଖୁନ୍ କେନ୍ତା ସାଇଜ୍ କରୁଛନ୍ ନାନୀ ଭିତରଟା, ଯେନ୍ଟା କି କାଠ ଦେଲେ ଦାଉଁ ଦାଉଁ ଜଲବା, ମାନେ ଜୋର ସେ ଜଲବା, ଜଲଦି ଫଟାଫଟ ଯେନ୍ସି ଖାନା ବନାଲେ ବି ବନିଯିବା। ହେଥିର୍ ଲାଗି ଦେଖୁନ୍ କେତେ ବଢ଼ିଆ ବନେଇଦେଲେ ପୁରା। ବେଶୀ ନି ଲାଗେ, ମାତ୍ର 5 ମିନିଟ୍ ଲାଗଲା। 5 ମିନିଟ୍ ଥି ନାନୀ ଗୁଟେ ଚୁଲ୍ହା ରେଡି କରିଦେଲେ, ଆଉ ଗୁଟେ ଚୁଲ୍ହା ଏଖେନ୍ ବନେଇଦେବେ। ଦୁଇଟା ଚୁଲ୍ହା ବୁଲେଇ ବୁଲେଇ ମଜା ରାନ୍ଧମୁ, ଆପଣମାନକେ ଦେଖାମୁ ଭିଡ଼ିଓରେ। କାଁ? କାଣା ବନାମୁ ଯେ ଚୁଲାଥି। ଏ ଦେଖୁନ୍, ଏଖେନ୍ ନାନୀ ଖୁରିଟା ବସେଇ ପକଉଛନ୍। ଆଉ ଦେଖ, ବସାଲି। ହଁ, ଟ୍ରାଏ କରୁଛନ୍ ଯେ ଚୁଲ୍ହା ପରଫେକ୍ଟ ହେଲା କି ନି ବୋଲି। ପୁରା ପରଫେକ୍ଟ ହେଇଛେ, ପୁରା ମସ୍ତ ବସୁଛେ। ଡେକଚି, ହାଣ୍ଡି, କଢ଼େଇ ଯାହା ବସାଲେ ବସିଯିବା। ଛୋଟ ଖୁରି ଗୁଟେ ବସେଇ ଦେଲେ ବି ବସି ଯାଉଛେ ଆରାମସେ, ସବୁ କିଛି କରିହେବା। ନାନୀର ମେହନତକେ ଲାଇକ୍ ଗୁଟେ କରିଦଉନ୍। ଯେନ୍ତା ହେଲେ ବି କେତେ କଷ୍ଟେ ମେହନତ କରିକରି ସୁନ୍ଦର ଚୁଲ୍ହା କମ୍ ସମୟ ଥି ବନେଇ ପାରଛନ୍, ସେଥିର୍ ଲାଗି ଲାଇକ୍ ଗୁଟେ ଯେନ୍ତା ହେଲେ ବି କରିଦଉନ୍। ଗୁଟେ ଚୁଲ୍ହା ସରିଗଲା, ଏଖେନ୍ ଆଉ ଗୁଟେ ଷ୍ଟାର୍ଟ କରୁଛନ୍ ନାନୀ। ଦେଖୁନ୍ କେନ୍ତା ମାଟିଟା ନଉଛନ୍। ତଲେ ଜରି ଦେଇ ଦେଇଛୁଁ, କାଏଁଜେ ବେକାର ସେ ତଲଟା ମାଏଟ୍ ହେବା ବଏଲୁଁ, ଆଉ ଜରିଟେ ଦେଇ ଦେଇଛୁଁ। କାଏଁଜେ ଜରି ଦେଇଦେଲେ ଫକ୍ ସେ ଉପକି ଯିବା। କାର୍ଟୁନ୍ ବି ଦେଇ ପାରବେ ଆପଣ, କାଗଜ ବି ଦେଇ ପାରବେ, ପେପର ବି ଦେଇ ପାରବେ, ବାକି ଜରି ଦେଇଦେଲେ ସବୁନୁ ବେଷ୍ଟ ପଲିଥିନ୍ ଥି। ଗୁଲ ଗୁଲ ତିନିଟା ମଡ଼େଇ ଦେଲେ, ଫିର୍ ହେଟା ଏଖେନ୍ ସଜ କରି କରି ଆଉ ଟିକେ ଲମା ଲମା କରିଦେବେ, ଫିର୍ ମାଏଟ୍ ଦେଇଦେବେ। ସିଆଡ଼ଟା ଯେନ୍ତା ବନାଲେ ହେନ୍ତା ବନାବେ। ମାତ୍ର 5-5-10 ମିନିଟ୍ରେ ଦୁଇଟା ଚୁଲ୍ହା ରେଡି କରିଦେଲେ ନାନୀ। ନାନୀ ବନଉଛନ୍ ବେଲେ ମୁଇଁ ଦେଖୁଛେଁ, ଆଉ ଦିନେ ମୁଇଁ ନିଜେ ବନାବି। ନାନୀ ମତେ ଶିଖେଇ ଦଉଛନ୍, ମୁଇଁ ଦେଖୁଛେଁ। ଏଖେନ୍ ମୋର୍ ମନେ ହେଇଗଲା, ନାନୀ ଯେନ୍ତା ବନାଲେ ମୁଇଁ ହେନ୍ତା ବନାବି, ସେଥିର୍ଲାଗି ମୁଇଁ ବସି ଦେଖୁଛେଁ। ସୁନ୍ଦର ସୁନ୍ଦର ଚୁଲ୍ହା ବହୁତ ବଢ଼ିଆ ଲାଗୁଛେ, ପୁରା ମସ୍ତ। ଚୁଲି ବନେଇ ସରିଗଲାନ, ଏଖେନ୍ ଆମେ ଯିମୁ ଭୋଟ୍ ଦେଇ। ତ ମୁଇଁ ଯେତ୍କି ମୋର୍ ଦ୍ୱାରା ସମ୍ଭବ ହେଇପାରବା, ମୁଇଁ କେନ୍ତା ଯିମୁ, କେନ୍କି ଯିମୁ ଦେଖାବି। ଏବେ ନାନୀ ଟ୍ରାଏ କରିଦେଲେ ଖୁରି ମଡ଼େଇକରି, ଇଟା ବି ପୁରା ପରଫେକ୍ଟ ବସଲା। ଏଥି ଡେକଚି ବସାଲେ ବି ବସବା, କଢ଼େଇ ବସାଲେ ବି ବସବା। ଦୁଇଟା ଚୁଲ୍ହା, 10 ମିନିଟ୍ରେ ଦୁଇଟା ଚୁଲ୍ହା ନାନୀ ରେଡି କରିଦେଲେ। ଏଥିର୍ ଲାଗି ନାନୀକେ ବହୁତ ବହୁତ ଧନ୍ୟବାଦ। ନାଇଁ ଗୋ ନାନୀ? ଆଜ୍ଞା। ଦୁଇଟା ଚୁଲ୍ହା ଏଖେନ୍ ତିଆର ହେଇଗଲା। ନାନୀ ରେଡି କରିଦେଲେ। ଏ ନାନୀ, ଦେଖୁ କେତେ ମିନିଟ୍ ରେଡି କଲ? 10 ମିନିଟ୍? କେ ଜାନେ, ଦେଖ। ହଇ ଗୋ, 10 ମିନିଟ୍ ଲାଗଲା ମାତ୍ର। ହଁ। ହଁ? ମସ୍ତ ବନେଇଦେଲ ଗୋ, ଧନ୍ୟବାଦ ଗୋ ନାନୀ। ଇ ଜରିଟା ଟିକେ ସିଆଡ଼େ ଖସରା ମାନିଲେ କବାଟଟା ପିଟି। ହଁ, ହଁ, ହଁ। ଦେଖୁନ୍ କେତେ ସୁନ୍ଦର ହେଇଛେ ଚୁଲ୍ହା। ଏ ନାନୀ, ହାତଟା ଟିକେ ଛାଡ଼ ତ। ଦୁଇଟା ଚୁଲ୍ହା ରେଡି। ଦେଖୁନ୍ କେତେ ବଢ଼ିଆ ହେଇଛେ। ହେଲେ ତ ଘିନବି କହୁଛି। ନାନୀ ସାଙ୍ଗେ ଇଟା ଚାଲଲୁ ଆମେ ଭୋଟ୍ ଦେଇ। ଦେଖୁନ୍ ଆଉ କେତେ ଦୂର ଅଛି, ଆମେ ରାସ୍ତା ଥି ଯାଉଛୁ। ଚାଲୁନ୍ ଯିମା, ଯେତ୍କି ଦୂର ପାରବି ଦେଖାବି। ବେଶୀ ପିସ୍। ଦେଖୁନ୍ କେତେ ଭିଡ଼ ହେଇଛନ୍। ଆମେ ନାନୀ ସାଙ୍ଗେ ଭୋଟ୍ ଦେଇକରି ପଲେଇ ଆସ୍ଲୁ। ଏଦେ ଆଙ୍ଗ୍ଠିରେ ଆମର୍ ଚିହ୍ନା ଅଛେ। ଦେଖୁନ୍ ନାନୀ, ତମରଟା। ଦେଇକରି ପଲେଇ ଆସ୍ଲୁ। ବହୁତ ଭିଡ଼ ଥିଲେ, ହେଥିଲାଗି ହେନେ ଭିଡ଼ିଓ ବନେଇ ନି ପାରଲୁ। ତ ଆଜି ବି ଭିଡ଼ିଓ ଏତ୍କିରେ ଶେଷ କର୍ମା। ଆଉ ମୋର୍ ଭିଡ଼ିଓ ଦେଖବାର୍ ଲାଗି ସମସ୍ତଙ୍କୁ ଧନ୍ୟବାଦ ଦଉଛେ। ଆଉ ଆଶା କରୁଛେ ମୋର୍ ଭଲ ପାଇବା, ଆପଣଙ୍କର ଭଲ ପାଇବା ଆଗକେ ବଢ଼ି ଚାଲିଥାଉ। ଆଉ ମୁଇଁ ନୂଆ ନୂଆ ଭିଡ଼ିଓ ନେଇକରି ଆସୁଥାଏ। ତ ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ତବ ତକ୍ ନମସ୍କାର, ଜୟ ଶ୍ରୀ କୃଷ୍ଣ।